କେତେବେଲୁ କିନି ଲିପି ଘରେ ଯାଇଛନ୍, ବାରିଆଡ଼େ କାଣା କରିଛନ୍ ଯେ କି ଜାନିଛେ। ତ ଦେଖମା, ଦେଖ କାଣା କରୁଛ, କାଣା କରୁଛ ଏଟା? ୟା ଲେମ୍ବୁ ଗଛ ଆଙ୍କିଛି, ଦେଖ ତ, ମାୟା ଗଛ ତଲେ ଆଙ୍କିଛି ବୋଲି ମୁଇଁ ଶୁନି କହୁଥିଲି ସତେ। ଯେଟା କାଣା କରୁଛ ସେଟା? ଇଟା ଘେରେଇ ଦଉଛେଁ ବେଲେ ସେନ୍ତା କରି ଦଉଛେଁ ଯେ କିନି, କେତେଟେ ଆଉଛନ୍ ଆମର୍ ବାରି ଆଡ଼କେ। କାଣା ଆଉଛନ୍? ଛେଲ୍ ଆଉ ସେଟା କୁକୁରା, ଚିମରା ବି ଆଉଛନ୍ ବେଲେ ହେତର ଲାଗି ଇଟା ଘାରି କାଟି ଦଉଛେଁ ବେଲେ ଘାରି ଦେଇ ଦଉଛେଁ। ତାକର କଥା ଶୁନିକିରି ପାଗଲ ହେଇଯିବ ହୋ, ତୁମର ଦିମାଗ ଫେଲ୍ ହେବା। ଯାହା ଦିମାଗ ନାନ କିନି ତାକର କଥା ବୁଝି ନା ପାର। ବେଲେ କିନି ଛେଲ୍ ଆଉ ସେ କୁକୁରା କୁକୁରି ଅଛନ୍ ବେଲେ ଇଞ୍ଚରେ ଉଞ୍ଚରା ନେବେ, ଖାଇ ଖୁଆ ନେବେ ବୋଲେ ତାହାକେ ଏଟା ଘୁରୁଛନ୍। ଦେଖ ଯେ କେନ୍ ଆଇଡ଼ିଆରେ ଘୁରୁଛନ୍ ଦେଖ। ଆମ୍ ପତର୍ ଆଉ ବାଡ଼ି ଦେଇକରି ଦେଖ, ଆମ୍ ପତର୍ କେନ୍ତା କରାହେଇଛେ ଦେଖ। ଇ ଗଛକେ ଯେତେ ଏନ୍ତା ମେହନତ କରବ କିନି, ସେତେ ଇ ଲୋକର ମେହନତ ଫଲ ପାଇବ। ତ ଦେଖ ହୋ, କେନ୍ତା କରୁଛନ୍ ଯେ, ଆପଣମାନେ ବି ଏନ୍ତା କରି ଘେରାବେ ଆଉ ଭଲସେ ବଞ୍ଚେଇକି ରଖବେ। ନାଇଁ ତ ଜର୍ ଦେବା ବାଇ ଲାଗୁଛି, ଯେନ୍ତା ପବନ ମାରୁଛି, ମତେ କପି ଦେଇଦେଲା। ତ ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି କିନି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ଫେସବୁକ୍ ଚ୍ୟାନେଲ୍କେ ଫଲୋ।